ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ୍। ନି ଖରେ। ସତେ କେଁ? ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆହା। ଦେଖି ପକା ଭଲସେ। ହୋଏ। ମୋର୍ ଚେହେରା ପୁରା ମଲି ଫୁଲ୍। ନେ, ଜନା ପଡୁଛେ, ମଡେଲରୁ ଜନା ପଡୁଛେ, ମଡେଲ ଜନା ପଡୁଛେ। ମାମୁ ଗୋ, ତୁଇ ସବୁ ଜାନୁଛୁ ଗାଡ଼ସୁଆ। ହୋଏ। ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ୍। ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ୍। ଏ ନାହା ମୋର୍ କୁଟିଲା ମା ଗୋଟେ ଜଟିଲା। ଉଆଁସ ଦିନେ ଜନମର କରମ ଫାଟିଲା। ଭଲେ ଥା, ଛୁଆ ପିଲା ଦର୍ଜନେ ହଉଛେ, ଏନ୍ତା ଟୋଡ଼ ପାଟିଟେ ଫେର୍ କରମି ମୁଇଁ। ଏରା ମେନକେ ହେବା। ଗଜା ଫେଲ୍ ନାଇଁ ହେବାର୍ ଗୋ। ହେଥି ଲାଗି ତ ହେବାରେ ଗଜା ପଇସା। ତୁଇ ଉଆଁସେନ୍ଟା। ହୁଏ ଗୋ। ବୋଲେ ମୋର୍ ପାଖକେ ନାଇଁ ଆ। ତୁଇ ଘୁଚ୍, ଘୁଚ୍। ମା, କାଁ ହେଲା ଯେ ଗୋ? ଯେ ଉଆଁସ ଦିନେ ଜନମ ହେସି, ତାର ପନସ ହେବା ବାଦଲେ ଲୋକ୍ ମରସନ୍। ହେଥି ଲାଗି ତ ମୋର୍ ସାଙ୍ଗେ କେହି ନି ରହବାରେ ଗାଡ଼ସୁଆ, ଏକଲା ଅଛେ ଦେଖୁଛୁ କି ନି? ବର୍ଷେ ଥି ଡାଉନ ବଲ। ହଏ ଗୋ। ମୁଇଁ ନି ହେଉଥିବା। ମାମୁ ଗୋ, ତମେ ହେନ୍ତା ବୁଝଲ। କେନ୍ତା ସେ? ବର୍ଷେ ବି ନି ଯେ ରେ ରହି। 6 ମାସ। ମା, ହେନ୍ତା ନାଇଁ ସେ ଗୋ। କେନ୍ତା ହେଇଛେ? ଏ ନାହା ମୋର୍ କୁଟିଲା ମା ଗୋଟେ ଜଟିଲା। ଉଆଁସ ଦିନେ ଜନମର କରମ ଫାଟିଲା। ନାହା ମୋର୍ କୁଟିଲା ମା ଗୋଟେ ଜଟିଲା। ଉଆଁସ ଦିନେ ଜନମର କରମ ଫାଟିଲା। ମୋର୍ କାନେ ପିନ୍ଧି ଅଛେ ଦୁଲ୍ ଫୁଲ୍ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ୍। ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ୍। ଇଏ ରେ ରସ। କହ ଗୋ। ଏ ରସ। ହଁ। ଆଗୋ ରସ। ଖିଆଲେ କହଲେ ମୁହଁ ଫୁଲାସ। ସତେ କେଁ? ବଲିଆ ମାଛର କାତି। କଲା, କଲା, କଲା। ତମକେ ଦେଖଲା ଦିନୁ ହୋଏ ଗୋ ମାଣି ଧକ୍ କଲା ମୋର୍ ଛାତି। ଥୁକି ହ, ଥୁକି ହ, ଥୁକି ହ, ନି ଧକ୍ ଧକେ ନ। ତୋତେ ଦେଖଲେ ମୋର୍, ନାଇଁ, ନାଇଁ, ତୋତେ ଦେଖଲେ ମୋର୍ ଛାତି ଫକ୍, ଫକ୍, ଫକ୍। ମାମୁ ଗୋ, ଯଦି ଫକ୍ ଫକ୍ କରୁଛେ ବୋଲେ, ସିଲ୍ ଆର୍ ଗୁଢାକେ ଲଦି ହେବୁ ଯେ ଆର୍ ନି ଫକ୍ ଫକ୍ ନି କରେ। ଚାପି ହେବା, ହେଲା, ସତେ। ହେଲା। ମାମୁ ଗୋ, ଆର୍ କାଣା ଅଛି ଜାନିଛ କେଁ ବୋଲୁଛେଁ? ଏ ମାମୁ ଜାନଲେ ଆର୍ ତୋତେ ପଚରାତି ପୁତା। ବୋଲେ ତମେ ନାଇଁ ଜାନି? ନାଇଁ ଗୋ ମା। ଏ ଗୁଟେ ଚାଉଲ ଗଣ ମୋ ରାଧିକା ଗୁରି, ମୋ ରାଧିକା ଗୁରି, ମୋ ରାଧିକା ଗୁରି। ଆ ଦେଖିଲେ ରସିଏ ପିଲେ ହେବେ ନ ଘାରି। ଏ ଗୁଟେ ଚାଉଲ ଗଣ ମୋ ରାଧିକା ଗୁରି, ମୋ ରାଧିକା ଗୁରି, ମୋ ରାଧିକା। ଏ ହେ! ଆ ଦେଖିଲେ ରସିଏ ପିଲେ ହେବେ ନ ଘାରି। ଏ ଦାଦା ମୋର ଚନ୍ଦ୍ରସେନା ଗୁଠେ ରହୁଛେ। ଇ ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଗୁଠେ ରହୁଛେ। ଇ ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଆର୍ ଦୁନିଆଟା ପୁରା ବିଲକୁଲ ବଦଲିଆ। ମୋର୍ ଚେହେରା ପୁରା ମଲି ଫୁଲ୍। ଏ ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ୍। ଇଏ ରେ, ନା, ନା, ଖର୍ଚ୍ଚା କର। ଘର ଦୁଆର ଟିକେ ପରଛା କର। ଏ ନନି ସୁକୁମାର। କହ ଗୋ। ସକାଳ ଗଧୁଆ ଛାଁ ତଲ। କିସନ୍ତା। କଲର ଟିଭି ଅଛେ ହେଲେ। ଦେଖ ତ ତୁଇ ମନ କଲେ। ସତେ କେଁ? ଏ ମାଳି ମୋର୍ ହେଲେ। ହଏ ଗୋ। ଆମର ସୋମତୀ ଦାଦା ବୁଲେଇ ନେତେ ତତେ ମୋଟର ସାଇକେଲ। ମତେ ମୋଟର ସାଇକେଲ ହାୟ ନାଇଁ ଲାଗେ ରେ ରୋଇ। ବୁଆ, ତତେ କାଁଥି ହାୟ ଲାଗୁଛେ ଭେ? କାଁଥି ଆସି ଯେ ନାଇଁ ଜାନି। କାଁଥି, ପିକଅପ୍ ଥି? ମତେ ହେଟା ଭଲ ଲାଗ୍ସି। ହାବା ପବନ କ୍ଲିୟର ହେସି। ଠିଆ ହେବୁ ବୋଲେ ସବୁ କ୍ଲିୟର ଦିଖୁଥିସି। ନାଇଁ, ନାଇଁ, ହାବା ପବନ ଗଲେ ଭଁ ଭଁ ମାରସି। ହଁ ଗୋ। ମାମୁଁ ଗୋ, ମା ଗୋ, ଆଜ୍ ବନେ ଅଛ ଗୋ ସଭେ? ତୋତେ କେନ୍ତା ଲାଗୁଛେ? ମତେ ଆଜ୍ ହାୟ ଲାଗୁଛେ ଗୋ। ମୁଇଁ ଜାନୁଛେଁ ନି। ଥଣ୍ଡା ଦିନ କିନି ବାଧ୍ୟ ହେଲା। ମାମୁଁ ଗୋ, ଆର୍ କାଣା ଜାନିଛ? ଏ ମା। ଏ ସୋହଲ ଯାଇ ରେ ମତେ ହେଲା 17, ହେଲା 17, ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି। ଏ ସୋହଲ ଯାଇ ରେ ମତେ ହେଲା 17, ହେଲା 17, ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ ବିନା ଦାନ୍ତେ ସେକା ଗୁଆ ବେଲାରି ପାନ। ସାରା ରାତି ନିଦ ନାହିଁ ଦେଖେ ସପନ। ବିନା ଦାନ୍ତେ ସେକା ଗୁଆ ବେଲାରି ପାନ। ସାରା ରାତି ନିଦ ନାହିଁ ଦେଖେ ସପନ। ଆର୍ ମୁହଁ ଲେଖେ ହସେ ମୁହୁଲ ମୁହୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲିପୁର। ଏ ବାଦଲ ତରେ ତୋରା ଜୁହୁଲ ଜୁହୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲିପୁର। ଯେ ମାମୁଁ ଗୋ, ମା, ତୁମେ ତ ନା କା ପଚରାଲ, ମୁଇଁ କହେଲି ଗୋ। ତମକେ ମୁଇଁ କଥାଟେ ପଚରାମି ବୋଲୁଛେଁ। ଓ ମାଇ ଗଡ୍। ବାରିଆଡ଼େ ପୋକ ଘାଏ ଖଟ୍। ନି ବସବୁ ରେ ରୋଇଖିଆ। କେତେ କେତେ କଣ ଉଡ଼ିଛନ୍ ଦେ। ଗନ୍ଧୁଆ। ଏନ୍ତା ତ ଖରାପ ଲାଗୁଛେ କି? ଗନ୍ଧୁଆ ଛିଡ଼ି ଯାଇଛେ ଭାଇ। ମାମୁଁ ଗୋ, କାଣା ପଚରାମି ଜାନିଛ? ଏ ମା, କାଣା ପଚରାବ? ମା, ତୁମେ ମୋର୍ ବହୁକେ ଦେଖଲ କେ ବୋଲୁଛେଁ। ତମର ବହୁ? ହଏ ଗୋ। ତମର ବହୁ ତ ତମର ବହୁ, ମୁଇଁ ତାର ନାଁ ନେକି, ତାର ଛାଁ ନେକି ମୁଇଁ ତାର ସେଟା ବି ନାଇଁ ଦେଖବା।